ଏନ୍ତାଟା ନେଇ ଆନନ ଆଜ୍ଞା। କାଁ ହେଲା ଯେ ନେଇ ଆନବେ ବୋ? 50-50 ମାହାଲିଆ ପଡ଼ିଛେ। ଆରେ ବେଟା, କେତେ କହେବୁ ଏନ୍ତା କରି? ଖାଲି ମନ୍ ନେ ଗଦଉଥା ତ ଇଟା। ଝିଅଙ୍କ ଗର୍ଭରେ ବାପା, ସ୍ୱାମୀ ମରଣ ପରେ ସ୍ତ୍ରୀ, କର୍ଣ୍ଣନ ପରେ ସ୍ୱାମୀ ପରେ କର୍ଣ୍ଣନ। ଇଟା କର୍ଣ୍ଣନ କ୍ରନ୍ଦନ ହେବାର କଥା କାଁ ଯେ ହୋ? ଲେଖବାରଟା ଟିକେ ମିଷ୍ଟେକ୍ ହେଇଯାଇଛେ। ସ୍ୱାମୀ ମରଣ ପରେ ସ୍ତ୍ରୀ କ୍ରନ୍ଦନ, ପରେ ସ୍ୱାମୀ ପରେ କ୍ରନ୍ଦନ। ଦେଖ ବାବୁ, କାଣା ବୁଝଲୁ ଯେ ମୁଇଁ ନି ବୁଝଲି ଇଟା କିଛି। ହାଁ? ଯେନ୍ଟା ଲେଖା ହେଇଛେ ଏଟା ପଢୁଛେ ଆଜ୍ଞା। ଝିଅଙ୍କ ଗର୍ଭରେ ବାପା, ସ୍ୱାମୀ ମରଣ ପରେ ସ୍ତ୍ରୀ କ୍ରନ୍ଦନ, ପରେ ସ୍ୱାମୀ ପରେ କ୍ରନ୍ଦନ, ପରେ ସ୍ୱାମୀ ପରେ କ୍ରନ୍ଦନ। सारे जहां से अच्छा, ନେଇଗଲୁ ନୋଟ ଗୁଟେ 50। ଇଟା ମୁଇଁ ଭରତିସି। ବାପର ଗର୍ଭରେ। ଝିଅଙ୍କ ଗର୍ଭରେ ବାପା। ହଁ। ରହ, ପଢିଦେବେ, ଭୁଲି ଯାସି ଏନ୍ତାଟା। ସ୍ୱାମୀ ମରଣ ପରେ ସ୍ତ୍ରୀ କ୍ରନ୍ଦନ। ହଁ। ପରେ ସ୍ୱାମୀ କରେ କ୍ରନ୍ଦନ। ପରେ ସ୍ୱାମୀ କରେ କ୍ରନ୍ଦନ। ହଁ, ସ୍ୱାମୀ। ସ୍ୱାମୀ ଫେର କାହାର ସାଙ୍ଗେ କ୍ରନ୍ଦନ କରେ? ହଁ। ହଁ, କାଁ ହେଲା? ସଲକାଇ ଦେଲେ ହେବା? ଆର୍ କାଁ କର୍ମା, ସଲକାମା ଏଟା। ସଖା, ହଁ, ହଁ। କହିଛେ, ହଁ, ହଁ। ସଖା। ହଁ। ଆର୍ ଗୁଟେ କଥା କାଁ ବୋଲଛନ୍? କାଁ ବୋଲୁଛନ୍? ପତି ମରିଗଲେ ସ୍ୱାମୀ ମରଣ ପରେ ସ୍ତ୍ରୀ କ୍ରନ୍ଦନ। ହଁ। ପରେ ସ୍ୱାମୀ କରେ କ୍ରନ୍ଦନ। ତାରପରେ ସ୍ୱାମୀ ଫେର କେନ୍ତା କରି କାନ୍ଦଲା? ସଖା, ହଁ। ଇଟା କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ବାବୁରେ, ଶ୍ରୀ ସତ୍ୟ ଯୁଗରେ ଶିବ ମହାପ୍ରଭୁରେ ତପସ୍ୟା ଆରମ୍ଭ କଲେ। ଆରେ କନ୍ଦର୍ପ ଦେବତା ଯେ ତାହା ଭାଙ୍ଗି ଦେଲା। ଆରେ ଜଳି ପୁଡ଼ି ଭସ୍ମ ହେଲେ ସେ କନ୍ଦର୍ପ। ରତି ଦେବୀ କାନ୍ଦୁଥିଲେ। ସଖା, ଶିବଙ୍କର ତପସ୍ୟା ଯେତେବେଳେ କନ୍ଦର୍ପ ଭାଙ୍ଗିଦେଲେ, କନ୍ଦର୍ପ ଜଳି ପୁଡ଼ିକିରି ଭସ୍ମ ହେଇଗଲା। ହେଲେ ତାଙ୍କର ପତ୍ନୀ କିଏ? ରତି ଦେବୀ, ଯେ ପତିର ବିହୁନେ ସେ କାନ୍ଦୁଥିଲେ। ହେଲେ ତାରପରେ ଅନ୍ୟ ଆର୍ ଉଲ୍ଟେଇ ଦେଇଛନ୍ କାଣା? ପରେ ସ୍ୱାମୀ କରେ କ୍ରନ୍ଦନ। ସଖା, ସେ ଯେତେବେଳେ ତପସ୍ୟା କଲେ ରତି ଦେବୀ, କନ୍ଦର୍ପ, କନ୍ଦର୍ପ, କନ୍ଦର୍ପ ବୋଲିକରି ସେ ତପସ୍ୟା କରିଛନ୍, ମୋର୍ ସ୍ୱାମୀକେ କେନ୍ତା କରି ପାଇମି ବୋଲି। ବେଶ, ବେଶ। ସଖା, ହଁ, ହଁ। ସେ କାହାର ଗର୍ଭରେ ଯାଇକରି ଜନ୍ମ ହେଇଛନ୍ କନ୍ଦର୍ପ? କାହାର ଗର୍ଭେ? ବାବୁରେ, ଶ୍ରୀକୃଷ୍ଣଙ୍କର ଔରସରୁ ରୁକ୍ମିଣୀ ଗର୍ଭରେ। କନ୍ଦର୍ପ ଦେବତା ଯାଇ ଜନମ ହୋଇଲେ। ସଖା, ରତି ଦେବୀ କନ୍ଦର୍ପ ଯେତେବେଳେ ମରିଗଲେ, ସ୍ୱାମୀ ସ୍ୱାମୀ ବୋଲିକରି କ୍ରନ୍ଦନ କରୁଛନ୍। ଆର୍ ଯାଇକରି ଯେତେବେଳେ ତପସ୍ୟା କଲେ, ସେ କନ୍ଦର୍ପ ରୁକ୍ମିଣୀ ଗର୍ଭରେ ଜନ୍ମ ହେଇଛନ୍। କିଏ? ପ୍ରଦ୍ୟୁମ୍ନ ଜନ୍ମ ହେଇଛନ୍। ସଖା, ଆରେ ସେ ପ୍ରଦ୍ୟୁମ୍ନକେ ସମରା ସୁରଜ ଜାଣ ରେ, ସୁରଜ ଜାଣ ଚୁରାଇ ନେଲା ରେ ବାବୁ ତାଙ୍କର ଭୁବନ, ଚୁରାଇ ନେଲା ରେ ବାବୁ ତାଙ୍କର ଭୁବନ। ହେଇଛନ୍, ଯେ ରୁକ୍ମଣୀ ଗର୍ଭରେ ଯେତେବେଳେ ଜନ୍ମ ହେଇଛନ୍, ହଁ, ହଁ। ସମରାସୁର ବାଲ୍ୟ କାଳରେ ତାହାକେ ଚୁରି କରିକି ନେଇଗଲା। ଚୁରି କରି ନେଇଯାଇଛେ। ଆର୍ ସେ ରତି ଦେବୀ ଯେତେବେଳେ ତପସ୍ୟା କରୁଛନ୍, ହଁ, ହଁ। ସେ ରତି ଦେବୀକେ ସମରାସୁର କାଁ ବୋଲୁଛେ? କାଁ ବୋଲୁଛେ? ଆରେ ପୁତ୍ର ରୂପେ ପାଳନ କର। ତୁଇ ରତି ଦେବୀ ରେ, ତୁଇ ରତି ଦେବୀ। ସଖା, ଆଜିର୍ ଦିନୁ ହେଲୁ ରେ ରତି ତୁଇ ମୋର ବାନ୍ଧବୀ। ଆଜିର୍ ଦିନୁ ହେବୁ ରେ ରତି ତୁଇ ମୋର ବାନ୍ଧବୀ। ସଖା, ସେ ରତି ଦେବୀକେ ପ୍ରଦ୍ୟୁମ୍ନକେ ନେଇକରି ସମ୍ବରାସୁର କହୁଛେ, ଗୋ ଦେବୀ, ଇ ପୁତ୍ରକେ ତୁଇ ପୁତ୍ର ରୂପେ ପାଳନ କର। ତାର ପତିକେ ସେ ପୁତ୍ର ରୂପରେ ପାଳନ କରୁଛେ ଯେ ସଦା ସର୍ବଦା ସେ କାନ୍ଦୁଛେ। କାନ୍ଦୁଛେ। ଆଜ୍ଞା, ଅଲଗା କେନ୍ ପୁରାଣରେ ଅଲଗାଟା ଥିଲା ବୋଇଲେ ବି କହିଦେବେ। ଇଟା କେନ୍ ବହିରେ ପାଇବୁ? କେନ୍ ବହି? ଆର୍ ଦ୍ୱାରିକା ଲୀଳାର କଥା। ହେ ସୁଜ୍ଞ ଜନ, ହେ ସୁଜ୍ଞ ଜନ। ଭାଗବତ ଦଶମ ସ୍କନ୍ଧରେ ଦ୍ୱାରିକା ଲୀଳା ପୂର୍ଣ୍ଣ। ଭାଗବତ ଦଶମ ସ୍କନ୍ଧ ଦ୍ୱାରିକା ପୂର୍ଣ୍ଣ। ସଖା, ସେଥିର୍ ଲାଗି ଝିଅର ଗର୍ଭରେ ବାପା ଜନ୍ମ ହେଇଛେ, ଚନ୍ଦ୍ର ଜନ୍ମ ହେଇଛେ। ସେ ପ୍ରତିପଦା ଦିନେ ସେ ଲୁଚବା। ସଖା, ଗୁଟେ ହାତେ ନେଇ ବାଜେ ତାଲିରେ ସରଗ ମଲି। ଏନ୍ତା ବୁଝଉଥିଲେ ସକାଲ ପାଇଯିବା। ସେ ଦୂତୀକେ ଆଜି ଆମେ ଯଦି ନି ଡାକମା, ଆମର କୌଣସି କାମ ସିଦ୍ଧି ନି ହୁଏ। ଆମେ ଟିକେ ଦୂତୀକେ ଦେଖମୁ। ସେ ଦୂତୀକେ ଡାକ ଦେମା। ହଁ, ହଁ। କେନ୍ତା ଭାବେ ଡାକମା? ଟିକେ ରୋଷେଇ ବସେଇ କରି କୁଟ। ସଖା। ଏ ମୁଇଁ ତ ଡାକୁଆଛେ ବଂଶୀଧାରୀ।